ହାଏ ଫ୍ରେଣ୍ଡସ୍, ହେପି ଦିୱାଲୀ। ଦୀପାବଲି ଗୁଟେ ଖୁସିର୍ ତିହାର୍ ଆଉ ଇ ଦିନ ପ୍ରଭୁ ରାମ 14 ବରଷ ବନବାସ ସାରିକିନା ଅଯୋଧ୍ୟା ଆସିଥିଲେ। ଆଉ ସେ ଦିନ ଅଯୋଧ୍ୟାବାସୀ ପୁରା ଅଯୋଧ୍ୟାକେ ଦୀପରେ ସଜେଇ ଦେଇଥିଲେ। ସେବୁଠୁ ଆମେ ସମସ୍ତେ ଦୀପାବଲି ଦିନ ଦୀପ ଜଲାସୁଁ ଆଉ ତିହାର୍ ମନାସୁଁ। ତ ଇ ବର୍ଷ ବି ଆମେ ଦୀପାବଲି ହେନ୍ତା ହିଁ ମନାଲୁ, ବଟ୍ ବର୍ଷା ହେଲା ବୋଲି ଟିକେ ହେତ୍କି କିଛି ନି କରିପାରି। ବର୍ଷା ଯେନ୍ତା ଛାଡ଼ଲା ହେନ୍ତା ଷ୍ଟାର୍ଟ କରିଦେଲୁ ଦୀପ ଜଲାବା। ଆଉ ଝିରଝିରି ବମ୍ କୁମ୍ଫି ମାନେ ସବୁ ଫଟେଇ କରି ଆମର୍ ଛୁଆମାନେ ତ ବହୁତ ଏନ୍ଜୟ କଲେ। ଆଉ ମୋର୍ ମେନ୍ କାମ୍ ହେଲା ଫଟୋ ସୁଟ୍। ତାପରେ ମୁଇଁ ଫଟୋ ସୁଟ୍ କରିଥିନି କିଛି। ତାପରେ ଦେଖ, ଝିରଝିରି ଟିକେ ଜଲାସି ବଏଲି ଯେ ଇ ଝିରଝିରି ନି ଜଲବାର୍ ବେଲେ ସମସ୍ତେ ମତେ ହସୁଛନ୍। କାଁଯେ ବେଲେ ଇଟା ଦୀପ ନେଇସେ, ଫ୍ଲିପକାର୍ଟ ନୁ ଅର୍ଡର କଲାଟା, ଯେନ୍ନ ପାଏନ୍ ଢାଲି ଦେଲେ ଦୀପ ଲେଖାନ୍ ଜଲୁଛେ ଆଉ ହେନ୍ତା ଦିଶୁଛେ, ହେଲେ ଇଟା ଲିଚୁ ବଲ୍ କେ କରାହେଲା ଲେଖାନ୍ ଲାଗୁଛେ ମତେ। ବାକି ଇଟା ସବୁଠୁ ବେଶୀ ଭଲ୍ ଲାଗଲା ଏଇଥର। ସକାଲ୍ ତକ୍ ଜଲୁଥିଲା ଦୀପ ମାନେ ଆମର୍।